Everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରି, ଯାଇକରି ଜଲଦି ଜଲଦି ସବସ୍କ୍ରାଇବ୍ କରିଦିଅ। ଆଉ ଆଜ୍ ତ ସଣ୍ଡେ, ତ ଆଜି ଆମେ ସାଙ୍ଗମାନେ ପ୍ଲାନ୍ କଲୁ କି ପାଖେ ଯେନ୍ ପାହାଡ଼ ମାନେ ଅଛେ, ସେ ପାହାଡ଼ କେ ଯିମୁ ଆଉ ଟିକେ ଏନ୍ଜୟ କରମୁ। ଲାଖ ଛାଡ଼ିକିରି ପଲେଇ ଆଇଛେ ଟ୍ରେକିଂ କରବାର୍ ଲାଗି ଖାଲି। ସେ ନାଇଁ, ସେ ମତେ ନେଇକି ଆସିଛେ। ତମେମାନେ ଫଟୋ ଦେଖବାର୍ ଲାଗି ଚାହୁଁଛ କି ଫାର୍ଷ୍ଟ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛ? ଭିଡ଼ିଓ ତ ତମେ ଲାଷ୍ଟ ତକ୍ ପୁରା ଦେଖବ, ମୁଇଁ ଜାନିଛେ, ଲେକିନ୍ ଫଟୋ ଯଦି ଦେଖବାର୍ ଲାଗି ଚାହୁଁଛ ତ ଫଟୋ ମାନେ ଇଟା ଆସଲା, ଷ୍ଟାର୍ଟ। ଆଜି ମୋର୍ ଭାଇ କହୁଥିଲେ ଟିକେ କେବେ ଟିକେ ଚଢ଼ି ଯିମା, ଚଢ଼ି ଯିମା, ଟିକେ ଟ୍ରେକିଂ କର୍ମା, ଟିକେ ଏନ୍ଜୟ କର୍ମା ବୋଲି କହୁଥିଲେ। ତ ଆମେ ସବୁ ସାଙ୍ଗମାନେ ଭାବଲୁ, ସବୁ ଗୁଟେ ପ୍ଲାନ୍ କଲୁ କି ଗୁଟେ ଦିନେ ବାହାରିମା, ଆଉ ସଣ୍ଡେରେ ସବୁ ଫ୍ରି ଥିବେ। ତ ଏବେ ହେଇଯାଇଛେ, 7 ବାଜି ଯାଇଛେ। ତ ଏବେ ଆମେ ଯିମୁ, କେନ୍ତା ଯିମା ହୋ? ଏ ପାହାଡ଼, ଏ ପାହାଡ଼। ତ ଷ୍ଟାର୍ଟ କେନୁ କର୍ମା? ଓ, ଆଗାଡ଼େ ତ ଭାଇ ଗୁଟେ ପଲଟନ ଗଲେନ, କେତେ ଲୋକ୍ ଥିବେ ହେନୁ? ମାନେ କେତେ ଥିବେ? ସାତ ଆଠ ଥିବେ, ଆର୍ ପଛଆଡ଼େ ଫେର୍ ଦୁଇ ତିନି ଲୋକ୍ ଅଛନ୍। ତ ରାସ୍ତା ବୋଲା ପାର୍ ହେଇଯାଉ ଜଲ୍ଦି। ଏନ୍ତା କିଛି ଅଛେ। ଏ ଗୋଟେ ଭବାନୀପାଟଣାର ପାହାଡ଼ ଗୁଟେ ଯିମୁ, ଗୁଟେ ଏନ୍ଜୟ ଲାଗି ଯାଉଛୁ, ଆଉ ଯେନ୍ତା ପୁରା ନେଚର୍ କେ ଟିକେ ଏନ୍ଜୟ କରମୁ, ଆଉ ଉପରକେ ଯାଇକରି ଗୁଟେ ଆମର୍ କଲେଜର ଭ୍ୟୁ କେନ୍ତା ଭଲସେ ଦିଶବା। ପଛଆଡ଼େ ଆମର୍ କଲେଜ ଅଛେ, ତ କଲେଜର ଭ୍ୟୁ କେନ୍ତା କରି ଭଲସେ ଦିଶବା, ଟିକେ ଯାଉଛୁ ଆଉ ଟିକେ ଏନ୍ଜୟ କରମୁ। ଆଉ କାଣା କହୁଛ, କେନ୍ତା ଲାଗୁଛେ ତମକୁ ଯାଉଛ ଯେ? ବହୁତ ଖୁସି ଲାଗୁଛେ, ମୋର୍ ସ୍ୱପ୍ନ ଧୀରେ ଧୀରେ ପୂରଣ ହେବାକେ। ଆହା, ବଢ଼ିଆ, ବଢ଼ିଆ, ବଢ଼ିଆ। ଆଉ କିଛି? ଆଉ ହଁ, ତମର ବ୍ଲଗିଂର ଗୋଟେ ବଡ଼ ଫ୍ୟାନ୍ ଗୋଟେ ମୁଇଁ, ବହୁତ ଦିନ ଫଲୋ କରୁଛେ। ବାହ, ବାହ, thank you, thank you. ହଉ, ଠିକ୍ ଅଛେ, ଆଗକେ ଯାଇକରି ବାକି କଥା ହେବା ଆଉ। କାଁ ବୋଲୁଛ? ହେଟା ଦେଖ, ହେଟା। ହେନକେ ଆମେ ଯିମୁ। ଜଲ୍ଦି ଯାଇକରି ଆମେ ବତଉଛୁ। ନେକ୍ସଟ ଆମେ ପ୍ଲାନ୍ କରୁଛୁଁ ଆରକୁ ଭ୍ୟାଲି। ତ ଦେଖାଯାଉ କେବେ ସେ ପ୍ଲାନ୍ଟା ସକ୍ସେସ୍ ହଉଛେ। ଆକ୍ଚୁଆଲି ପ୍ଲାନ୍ଟା ତ କେବେ ସକ୍ସେସ୍ ନାଇଁ ହୁଏ, ବାକି ଏଥର ପ୍ଲାନ୍ଟା ସକ୍ସେସ୍ କରମୁ। ସବୁ ତ କ୍ଷୀରୋଦ ଲାଗି ଆଉ। ନାଇଁ, ଇ ପ୍ଲାନ୍ଟା ବି ହେଲା କ୍ଷୀରୋଦ ଲାଗି। ଆଉ ଆଗକେ ଯଦି କ୍ୟାନସେଲ୍ ବି ହେବା କି ସକ୍ସେସ୍ ବି ହେବା, ସେଟା ବି କ୍ଷୀରୋଦ ଲାଗି। ହେଁ? ସାର୍ ନମସ୍କାର। ଇଟା ହଉଛେ ବୁର୍ଲାର R15। ଆଉ କାହିଁ ଯାଉଛୁ ଆମେ ଏଇଟା? ସକାଳୁ ସକାଳୁ ପାହାଡ଼ ଚଢ଼ି ଟିକେ ଦରକାର। ଆପଣଙ୍କୁ କେମିତି ଲାଗୁଛି? କେନ୍ତା ଲାଗୁଛି ବୋଇଲେ ଫାର୍ଷ୍ଟ ଟାଇମ୍ ଆଉ କାଁ କହେମା। ତମେ ତ ଆଉ କାହା କାହାର ସାଙ୍ଗେ ଆସିଥିଲ, ଏବେ ତ ଆମର ସାଙ୍ଗେ ଯାଉଛ। ସେ ଜାଗାକେ ଯିମୁ। ବହୁତ ଜଲ୍ଦି, ବହୁତ ଜଲ୍ଦି ପହଞ୍ଚୁଛୁ। ଆମର ପାଖେ ଆଫ୍ରିକାନ ଏଲିଫେଣ୍ଟ ବି ଅଛି। ଫିରୋଜ। ୱାଓ। ପୁରା ଆଫ୍ରିକାନ ଏଲିଫେଣ୍ଟ ବି ଆମର ପାଖେ ଅଛେ। ବାକି ସେଟା ଆଗାଡ଼େ ଚାଲୁଛି। ଦେଖେ ଦେ, ଦେଖେ ଦେ ଟିକେ। ଆସ, ଆସ, ସମସ୍ତେ ଆସ ବିଲେ। ଅଛେ ପୁରା ଏଇ ଜାଗା, ମାନେ ଭିତର ଆଡୁ ରାସ୍ତା ଅଛେ ଆଉ ସାଇଡ୍ ଆଡେ ପୁରା ମସ୍ତ ଲାଗୁଛେ ପୁରା। ଲୋକେସନ୍ ତ ବଢ଼ିଆ ଅଛେ, ଯଦି କେହି ଫଟୋ ସୁଟ୍ କରବାର୍ ଲାଗି ଚାହୁଁଛ ତ ତମେ ଯେତେ ବି ଫଟୋଗ୍ରାଫର ଅଛ ଦେଖୁଛ, ଏଇ ଜାଗାକେ ପଲେଇ ଆସବ। ଆଉ ଯେତେ ବି ଇନଫ୍ଲୁଏନ୍ସର ଅଛେ, ଯେ ଫଟୋ ଫଟୋ ଉଠାବାକେ ଚାହେଁସ, ସେମାନେ ବି ଜାଗାକେ ପଲେଇ ଆସବ। ମସ୍ତ ଅଛେ, ମାନେ ପୁରା ଭିତର ବାଟୁ ରାସ୍ତା ଥାଇକିରି ବଢ଼ିଆ ଅଛେ। Link in description. କି ଯଦି ତମେ ଟ୍ରେକିଂ କରବ, ମାନେ ଅପହିଲ୍ କର, ଅପହିଲ୍ ଟ୍ରେକିଂ ବି କର, ତ ତମର ତେବେ ଏଣ୍ଡୁରାନ୍ସ ବଢ଼ବା, ଷ୍ଟାମିନା ବଢ଼ବା, ତମକୁ ତ ଭଲ୍ ଲାଗ୍ବା। ଫାର୍ଷ୍ଟ କଥା ତମକୁ ତ ବହୁତ ବଢ଼ିଆ ଲାଗ୍ବା, ତମେ ନେଚର୍କେ ଏନ୍ଜୟ କରିପାରବ। ତାର୍ ସାଙ୍ଗେ ଫେର୍ ଗୁଟେ କଥା ରହେଲା କି ତମେ ତମର ଯେତେ ଷ୍ଟାମିନା ବି ବଢ଼ିଆ ସେ ବିଲ୍ଡ ଅପ୍ କରିପାରବ। ତ ଇ ବାଟୁ ଯିମା। ରାସ୍ତା ଆଗରୁ ବନା ହେଇଛେ ନାଇଁ କେଁ? ମାନେ ଲୋକମାନେ ଯିବା ଆସିବା କରୁଛନ୍ତି। ହଁ। ହେ ଲୋକମାନେ ଯାଉଥିବେ ନା, ଯେତେ ବି ଭିଲେଜର୍ସ ହେଲେ ତାକର କାଣା ଫାର୍ମ ଫିଲ୍ଡ କରିଥିବେ କି କାଣା ଜିନିଷ କରିଥିବେ, ସବୁ ଥିବା, ଏଇ ଭିତରେ ଏକା ସବୁ ଥିବା। ହଁ। ଭିତରେ ବି ଜନ୍ତୁ ବି ଥାଇପାରନ୍ତି। କିଛି କହି ନାଇଁ ହୁଏ, ଆଗକେ ଗଲେ ଜନା ପଡବା ନା କେଁ ଭାଇ? ହଁ, ସତର୍କତା ସହିତ ଯିବା ପାଇଁ ପଡିବ। ସତ୍ କଥା ହେ, ସତ୍ କଥା ହେ। ଆଫ୍ରିକାନ ଏଲିଫେଣ୍ଟ ପୁରା ସବୁ ରାସ୍ତା କ୍ଲିୟର କରିଦଉଛି। ଆରେ ବାଜିଲା, ବାଜିଲା। ବୋଧେ ଏଇଟା ଯେନ୍ ମଝିରେ ବର୍ଷା ହେଇଥିଲା, ସେ ବର୍ଷାରେ ବୋଧେ ଏଇଟା ମାନେ ସବୁ ଭାଙ୍ଗି ଯାଇଛି। ଆକ୍ଚୁଆଲି ଯେତେ ବି ପାଖର ଭିଲେଜର୍ସ ଥିବେ, କେନ୍ ଯେ ବହୁତ ବର୍ଷ ନୁ ମାନେ ରହୁଛନ୍ ବେଲେ, ଇନୁ ତ କିଛି ଦେଖ, ସେ ଗୁଟେ କଟା ହେଇଛେ, ତ ଇଏ ତ ଲୋକମାନେ ଆସୁଥିବେ ଆଗା, ରାସ୍ତା ବି ବନା ହେଇଛେ ବେଲେ ପକ୍କା ଆସୁଥିବେ। ତାଙ୍କର ଫାର୍ମ ଫିଲ୍ଡ ତ ଅଛେ, ଆଉ କିଛି କିଛି ଜିନିଷ ଥିବା, ଆଉ ଯଦି କିଛି ଜିନିଷ ଥିବା ଦେଖବାକେ ମିଲବା, ତମକେ ଦେଖାମି ଆଉ। ବୋଲେ ଆମକୁ ଖାଇବା ଟାଇମ୍ ହେଇଗଲା, ଆମକୁ କିଛି ଖାଇବା ପାଇଁ କିଛି ଖୋଜିବା ପାଇଁ ପଡ଼ିବ। କାଣା ଖୋଜମା କହନ? ଦେଖିବା କଣ ଜଙ୍ଗଲ ପଦାର୍ଥ କଣ ମିଳିବ ଆମକୁ। ଆରେ ଭାଇ ହରିଶ, ମୋର ବ୍ଲଗରେ ଫିଚରିଂ ହରିଶ। ଆମେ ଏବେ ଟୋଟାଲ 12 ଜଣ ପିଲା ଯାଉଛୁ। 12, ନାଇଁ ଆଜ୍ଞା? ବଢ଼ିଆ, ବଢ଼ିଆ। ଯୋଉ ଆଗକେ ଯାଇକିରି କଥା ହେମା। ଇଟା ହଉଛେ ଲାଇଟ୍ ଭର୍ସନ, ଇଟା ହଉଛେ ବିଗ୍ ଭର୍ସନ। ଦେଖ କେତେ କଣ୍ଟା ଅଛେ ପୁରା। ତ ତମେ ଚଲଲା ବେଲେ ସେ ଧରଲ ବେଲେ ଗଲା ନା। ଏନ୍ତା କିଛି ଅଛେ ଇଟା। ତ ଇ ରାସ୍ତା ବାଟୁ ଆମକୁ ଯିବାର ଅଛେ। ଏଇଟା ଗୋଟେ ଏକ୍ସପ୍ଲୋର କରା ହଉଛେ। ଆଉ ଗୋଟେ କଥା, ତମେ ଯେତେ ବି ଜାଗା ଏକ୍ସପ୍ଲୋର କର, ଆଉ ଏକ୍ସପ୍ଲୋର କରବାଟା ବାକି ଥିବା। ଆଉ ମାନେ ବହୁତ। ଯଦି ତମେ ଚାହିଁବ କି ଓଡ଼ିଶାରେ କିଛି ଏକ୍ସପ୍ଲୋର କରବାର ନାଇଁନ, ହେଟା ଭୁଲ ହେ। ମାନେ ତମେ ଓଡ଼ିଶାରେ ବି ଆଉ ବହୁତ ଜାଗା ଅଛେ ଯେନେ କି ତମେ ଏକ୍ସପ୍ଲୋର କରିପାରବ, ଆଉ ବହୁତ ଜିନିଷ ତମେ ଦେଖେଇ ପାରବ। ଆଉ ଯଦି ଯିଏ ବି ୟୁଟ୍ୟୁବ୍ କରୁଛେ, ଯେନ୍ତା ମୁଇଁ ୟୁଟ୍ୟୁବ୍ କରୁଛେ, ମୁଇଁ ବାହାରକେ ବି ଟ୍ରାଭେଲ୍ କରସି, ଲେକିନ୍ ଓଡ଼ିଶା ଭିତରେ ବି ମୁଇଁ ଏକ୍ସପ୍ଲୋର କରସି, କାଏଁ ଯେ ନିଜର ମାଟି ହେ, ନିଜର ସବୁ ଜିନିଷ ହେ। ତ ଓଡ଼ିଶା ଭିତରେ ଆଉ କାଁ କାଁ ଜାଗା ଅଛି, ତଲେ ଟିକେ କମେଣ୍ଟ କର। ଏନ୍ତା ଟ୍ରେକିଂ ରହେଲା କି କେନ୍ କେନ୍ ଜାଗା ଏକ୍ସପ୍ଲୋର ନାଇଁ, ଆଉ ତମେ ଯାଇକିରି ବୁଲୁଥିବ, ବାକି ତମେ ନାଇଁ ଜାନିଥିବ କି ସେଟା ଏକ୍ସପ୍ଲୋର ନାଇଁ କରାହେଇ ବୋଲିକିରି। ତ ଏନ୍ତା ଜାଗା ମାନେ ମତେ ତଲେ କମେଣ୍ଟ କର, ମୁଇଁ ଏ ଜାଗାକେ ଯିବାର୍ ଲାଗି ଟ୍ରାଏ କରମି। ଆଉ ଯଦି କିଏ କୋଲାବ କରବାର୍ ଲାଗି ଚାହୁଁଛ, ତଲେ ବି କମେଣ୍ଟ କରିପାର, ଆମେ ସାଙ୍ଗେ ବି ଯାଇକିରି ସେ ଜାଗାରେ ଆମେ ସବୁ ଜିନିଷ କରିପାରମା। ତ ଆଗକେ ଯାଉଁ, ବାକି ଇ ରାସ୍ତାଟା ଯେନ୍ ଆମେ ଯେନ୍ ପାହାଡ଼କେ ଏବେ ଯାଉଛୁଁ, ସେ ପାହାଡ଼ଟା ଆକ୍ଚୁଆଲି କାଁ ବୋଲସନ୍ କି ଇ ରାସ୍ତା ଗୋଟେ ଆକ୍ଚୁଆଲି କିଏ ନାଇଁ ଯାଏ, ମାନେ ସମ୍ ଫିଟ୍ ସେମାନେ ଯାଇଥିଲେ, ବଟ୍ ଇ ଉପରକେ ଯେନ୍ ଅଛି ଇଟା ଏକ୍ସପ୍ଲୋର କରା ନାଇଁ। ଯଦି ଏକ୍ସପ୍ଲୋର କରା ହେଇଥିତା ଦେନ୍ ରାସ୍ତାଟା ଥିତା। ତ ଇଟା ତ ରାସ୍ତାଟା ନାଇଁନ, ସବ୍ ଏକ୍ସପ୍ଲୋର କରି କରି ଯାଉଛନ୍। ତମେ ଦେଖ, ଇ ରାସ୍ତା ବାଟୁ ଯାଉଛନ୍, ଇ ଛୋଟ ରାସ୍ତା ବାଟୁ। ତ ହେଟା ହେ କି ସବୁ ଜିନିଷ ଏକ୍ସପ୍ଲୋର କରବାର୍ କଥା। ବୋଲେ ଏନ୍ତା ପ୍ଲାଷ୍ଟିକ୍ ଜିନିଷ ମାନେ ନାଇଁ ପକ ଭାଇ ମାନେ। ପ୍ଲାଷ୍ଟିକ୍ ଜିନିଷ କାଏଁ ଯେ ମଇଲା କରୁଛ? ବାହାରେ ତ ସବୁ ମଇଲା ହଉଛେ ହଉଛେ, ତାର୍ ସାଙ୍ଗେ ଜଙ୍ଗଲକେ ଆସିକରି ବି ହେନ୍ତା ନାଇଁ କରବାର୍ କଥା। ପୁରା ରକ୍ କ୍ଲାଇମ୍ବିଂ ଫିଲ୍ ହଉଛେ ପୁରା। ଉଠ, ଉଠ, ଉଠ। अबे चालू ना बे। Capture a pic of me, bro. Why you are doing this, huh? ବହୁତ ବଢ଼ିଆ ଅଛେ ସେ। ଆକ୍ଚୁଆଲି ଆମେ ସେ ଜାଗାକେ ଯିମୁ ଭାବୁଥିଲୁ, ସେ ତମେ ଭିଜିବଲ୍ ହଉଥିବା କି ନାଇଁ ହଉଥିବା, ତ ଆମେ ନାଇଁ ଗଲୁ। ବାକି ସେନୁ ଆମର କଲେଜଟା ଦିଶୁଛେ ପୁରା, ଭବାନୀପାଟଣା ଟାଉନଟା ପୁରା ଦିଶବା ଏଇ ଜାଗାରୁ। ତ ଆମେ ଭାବୁଛେ ଏଇଟା ପଲାମୁ, ତାପରେ ଏକ୍ସପ୍ଲୋର କରମୁ, ଯେନ୍ ଟିକେ ଟିକେ ରାସ୍ତା ଯାଇଥିମୁ, ପଛରେ ଯିଏ ଆସବା ତାକେ ଇଜି ହେବା। ତ ଆମର କଲେଜରୁ କିଏ ଦେଖୁଛ, ତ ଏଇ ଜାଗା ଯଦି ଭିଜିଟ୍ କରବାର୍ ଲାଗି ଚାହୁଁଛ, ତ ଆରାମସେ ତମେ ଏଇ ରାସ୍ତା ବାଟେ ଯାଇପାରବ। ଆଉ ଲାଷ୍ଟକେ ମୁଇଁ ଭାବୁଛେ କି ଲାଷ୍ଟକେ କେତେ ଫିଟ୍ ହେଲା କାଣା ମେଜର କରିକି ମୁଇଁ ତମକେ ବତେଇଦେମି ଆଉ ଡେସ୍କ୍ରିପସନ୍ ବି ଦେଇଦେମି। ବହୁତ ବଢ଼ିଆ ଟ୍ରେକ୍ ଅଛେ ଏଇଟା, ବାକି ମାନେ ପୁରା ଅପ୍ ଟ୍ରେକ୍, ଟ୍ରି ଲାଇନ୍। ପୁରା 90 ଡିଗ୍ରୀ ଗ୍ରେଡିଏଣ୍ଟ ଅଛି ଏ ଜାଗାଟା, ପୁରା 90 ଡିଗ୍ରୀ। କ୍ୟାକ୍ଟସ୍। ଆସ, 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 ଜଲଦି ଆସ। ପୁରା ଉପର ତକ୍ ଅଛେ। ବାପରେ। ତ ଫାଇନାଲି ଆମେ ଏଇ ଜାଗାକେ ପୁରା ପହଞ୍ଚି ଗଲୁ। ଜଷ୍ଟ ଏବେ ପହଞ୍ଚିଲୁ। ଟାଇମ୍ କେତେ? 9:30 ନା? ତ 9:30 ହେଇଛେ, ଜଷ୍ଟ ଏବେ ପହଞ୍ଚିଲୁ। 11 ତକ୍। ଆଉ ଆମେ ବାହାରିଥିଲୁ 7 ବଜେ ଆଡ଼େ ଏନ୍ତା ବାହାରିଥିଲୁ, ତାପରେ ଏବେ କମ୍ ସେ କମ୍ ହଉଛେ 9:30। ଆଉ ଆମେ ନାଇଁ ଜାନତେ କି କେନ୍ ଆଡ଼ୁ ରାସ୍ତା ଅଛେ, କାଣା ଅଛେ, ବାକି ଆମକେ ଖୁଜିକିରି ଆସବାକେ ପଡ଼ଲା ଏଇ ଜାଗାକେ। ଆଉ ଇଜି ରାସ୍ତା ଆକ୍ଚୁଆଲି ଆମେ ଦେଖୁଥିଲୁ, ବାକି ଏଇ ଜାଗା ଏକ୍ସପ୍ଲୋର କରି କରି ଆମକୁ ଆସବାକେ ପଡ଼ଲା। ଆଉ ମସ୍ତ ଅଛେ ବାକି ପ୍ଲେସଟା। ଯଦି କିଏ କିଏ ମୋର ଭିଉଅର୍ସ ଦେଖୁଛେ ଭବାନୀପାଟଣା, କଳାହାଣ୍ଡି, ମସ୍ତ ଆସ। ତମେ ଆଗରୁ ଯଦି ଆସିଥିବ ତ ଭଲ କଥା, ବାକି ଏଇ ଜାଗା ଯଦି ନାଇଁ ଆସି ତମେ ଆସ, ମସ୍ତ ଭିଜିଟ୍ କର। ଉପରୁ ଗୁଟେ ନେଚର ଏନ୍ଜୟ କରବା ଲାଗି ଗୁଟେ ବହୁତ ବଢ଼ିଆ ଅଛେ। ଆଉ କିଏ କିଏ ସବସ୍କ୍ରାଇବ୍ ନାଇଁ କରି, ଜଲଦି ଜଲଦି ସବସ୍କ୍ରାଇବ୍ କରିଦିଅ। ଆଉ ଯଦି ଆସବାର୍ ଲାଗି ଚାହୁଁଛ ତ ମତେ କମେଣ୍ଟ ସେକ୍ସନରେ କମେଣ୍ଟ କର, ତ ମୁଇଁ ତାରପରେ ତମକୁ ବତେଇ ପାରମି କି ଆଉ କେନ୍ କେନ୍ ଭଲ୍ ଜାଗା, ଆଉ ତମର ଜାଗା, ତମର ଏରିଆରେ ଯଦି ଆଉ କେନ୍ କେନ୍ ଜାଗା ଅଛେ ତ ମତେ ତଲେ କମେଣ୍ଟ କର, ତ ମୁଇଁ ସେ ଜାଗାକେ ଯିମି। ଆଉ ବହୁତ ବଢ଼ିଆ ଅଛେ ବାକି। ଆଉ ଜଣେ ଆସୁଛେ। ଆମେ ବାହାରିଥିଲୁ 7 ବଜେ ବାହାରିଥିଲୁ, ଆଉ 7 ବଜେ ବାହାରିଥିଲୁ, ଏବେ 9:30 ହଉଛେ। ତ 9:30 ବୋଲେ କେତେ ଘଣ୍ଟା ଲାଗଲା? 7 2 9, 2.5 ଘଣ୍ଟା, 2.5 ଆୱାର୍ସ। ତ ଏତ୍କି ନୁ ପହଞ୍ଚି ଗଲୁ, ବାକି ଟ୍ରେକିଂଟା ମସ୍ତ ଲାଗଲା। ଆଉ ରବିବାର ଦିନ ଭାଇ ଏନ୍ତେ ବି କାମ ଥିସି, ବାକି ଏନ୍ତା ଟ୍ରେକିଂ ଗୁଟେ ଗୁଟେ କରିଦେଲେ ସାଙ୍ଗମାନଙ୍କର ସାଙ୍ଗେ ଏଇଟା ଗୁଟେ ମେମୋରେବଲ୍ ହେଇକିରି ରହିଯାଏସି। ଆଉ କାହିଁକି ଆମର 2 ମନ୍ଥସ୍ ରହେଲା ଯେହେତୁ, 2 ମନ୍ଥସ୍ ପରେ ତ ଆମେ କେନ୍ କେନ୍ ଆଡ଼େ ପଲାମୁ ଯେତେ ବି ସାଙ୍ଗମାନେ ଅଛୁ। ତ ଏଇଟା ଭାବିଥିଲୁ କି ଗୁଟେ ତ ଟ୍ରେକିଂ ହଉ, 4 ଇୟର୍ରେ ଗୁଟେ ତ ଟ୍ରେକିଂ ହଉ। ଆକ୍ଚୁଆଲି ଆଉ ଗୁଟେ ଟ୍ରେକିଂ ହେଇଥିଲା, ଗୁଟେ ଡ୍ୟାମ୍ ଯାଇଥିଲୁ, ସେ ବାକି ହେଇଥିଲା, ବାକି ଇ ସାଙ୍ଗମାନେ ନାଇଁ ଥିଲେ, ଅଲଗା ସାଙ୍ଗମାନେ ଥିଲେ। ତ ହେଥିର୍ଲାଗି ଆମେ ଭାବୁଥିଲୁ ଗୁଟେ ଟ୍ରେକିଂ ହଉ, ଯେନ୍ଟା କି ଫଟୋ ଫଟୋ ଥିବା, ଭିଡ଼ିଓ ଫିଡ଼ିଓ ଥିବା, ଗୁଟେ ମଜା ଲାଗ୍ବା। ତ ହେଥିର୍ଲାଗି ଏଇଟା ଜିନିଷଟା କରାହେଇଥିଲା। ଆଉ ସେ ଲାଷ୍ଟ ପହଞ୍ଚି ଗଲା, ଯେ ଲାଷ୍ଟକେ ଆସୁଥିଲା, ସେ ବି ପୁରା ପହଞ୍ଚି ଗଲାନ। ଆଉ ଏ ପୁରା ଟ୍ରି ମାନେ ଅଛେ, ପୁରା ବହୁତ ମସ୍ତ ଅଛେ। ଆଉ ବହୁତ ମାନେ ପଥର ବହୁତ ଅଛେ ଏଇ ଜାଗାରେ, ପୁରା ଟପ୍ରେ ପୁରା ବହୁତ ପଥର ଅଛେ। ଆଉ ବହୁତ ସାରା ପାହାଡ଼ ମାନେ ଅଛେ, ମାନେ ଗୁଟେ ଖୁସି ଲାଗୁଛେ, ଗୁଟେ ବହୁତ ବଢ଼ିଆ ଲାଗୁଛେ। ଆଉ ପୁରା ସୋର ପଡ଼ି ଯାଉଛେ, ମାନେ ଆମେ ଯେନ୍ତା ଯାଇଥିଲୁ ଆମର ଉତ୍ତରାଖଣ୍ଡ ବାଲା ବ୍ଲଗ୍, ଯିଏ ଯେ ନାଇଁ ଦେଖି, ତ ସେ ଭିଡ଼ିଓ ମାନେ ବି ଆଉଛେ, ଅପକମିଂ ଅଛେ। ତ ହେଟା ପୁରା ସୋର ପଡ଼ି ଯାଉଛେ, ମାନେ ଗୁଟେ ଇନର ପିସ୍ ଗୁଟେ ଆକ୍ଟିଭ ହଉଛେ, ବହୁତ ବଢ଼ିଆ ଅଛେ। ଆସ କେବେ ଭିଜିଟ୍ କର ଏଇ ଜାଗାକେ। ଆଉ ଟ୍ରେକିଂଟା କରମୁ, ଡିସେଣ୍ଡିଂ କମ୍ ସେ କମ୍ ଲାଗିଯିବା ହାଫ୍ ଆନ୍ ଆୱାର, 1 ଆୱାର ଲାଗିଯିବା। ତାପରେ ତଲେ ଯାଇକରି ଫେର୍ ବ୍ରେକଫାଷ୍ଟଟା ଖାଇବାର ଅଛି। ତ ହେଥିଲାଗି ଆମକୁ ଜଲ୍ଦି ଜଲ୍ଦି ଏବେ ଯିବାକେ ପଡ଼ବା। ନେକ୍ସଟ ଟାଇମ୍ ଆମେ କିଛି ଅଲଗା ପ୍ଲାନ୍ କରୁଛୁ, ଦେଖାଯାଉ କେନ୍ ଜାଗାକେ ଯିମା। ଆଉ ଇନଫୋସିସ୍ର ପ୍ଲେସମେଣ୍ଟ ଅଛେ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, 6.5 ଲାଖ ଥୁଆ ହେଇଛି। ହଁ, 6.5 ଲାଖ। ସେ ସତ୍ୟଜିତ କାଇଁ ଗଲା? ସେ 6.5 ଲାଖ ଛାଡ଼ିକିରି ପଲେଇ ଆଇଛେ ଟ୍ରେକିଂ କରବାର୍ ଲାଗି ଖାଲି। ସେ ନି, ସେ ମତେ ନେଇକି ଆସିଛେ। ଭାଇ, ଏବେ ଆକ୍ଚୁଆଲି ଆମର ଗୋଟେ ପ୍ଲେସମେଣ୍ଟ ଅଛେ, କ୍ୟାମ୍ପସ୍ ଡ୍ରାଇଭ୍ ପ୍ଲେସମେଣ୍ଟ ଅଛେ ଇନଫୋସିସ୍ର। ତ ହେଥିଲାଗି ଫେର୍ ଯିବାର ଅଛେ। ତ ଆମେ ଜଲ୍ଦି ଜଲ୍ଦି ବାହାରିମୁ, ତଲକେ ଯିମୁ ଆଉ। ଅଛେ ତ? ଅଛେ, ଅଛେ, ଆଗାଡ଼େ ରାସ୍ତାଟା ଅଛେ। ହେଲେ ଖୁଜି ଖୁଜି ଯିବାକେ ପଡ଼ବା ଆଉ। ଆଜି ଲେ ବସ୍ ଏତ୍କି ଥିଲା। ଯାକେ ଯାକେ ମୋର୍ ଭିଡ଼ିଓଟା ଭଲ୍ ଲାଗଲା ତ ଯାଇକରି କମେଣ୍ଟ କର, ଲାଇକ୍ କରିଦିଅ, ଆଉ ମୋର୍ ଚ୍ୟାନେଲ୍କେ ଯେ ସବସ୍କ୍ରାଇବ୍ ନାଇଁ କରି ଯାଇ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ଆଉ କେନ୍ତା କେନ୍ତା ତମକୁ ଭିଡ଼ିଓ ଦରକାର, ଜଲ୍ଦି ଜଲ୍ଦି ତଲେ କମେଣ୍ଟ କର, ତ ମୁଇଁ ହେ ହିସାବେ ଭିଡ଼ିଓ ଅପଲୋଡ଼ କରିପାରମି। ଟ୍ରାଭେଲିଂ ରିଲେଟେଡ୍ ହେଲା, ଯାହା ବି ରିଲେଟେଡ୍ ହେଲା, ସବୁ ଜିନିଷ ମୁଇଁ ଅପଲୋଡ଼ କରମି। ତ ଷ୍ଟେ ଟ୍ୟୁନ୍ ରହ ମୋର୍ ନେକ୍ସଟ ଭିଡ଼ିଓ ଲାଗି। Stay healthy, stay fit.